Hello my dear students, welcome to the class. ତ ଦେଖ ପିଲେ, ଆଜି ଆମେ ମ୍ୟାଥମେଟିକ୍ସର କ୍ୱାଣ୍ଟିଟେଟିଭ୍ ଏପ୍ଟିଟ୍ୟୁଡ୍ ଯେନ୍ଟା କହୁଛୁ, ତାର ଗୁଟେ ମେଜର ଟପିକ୍, ଯେନ୍ଟା କି ମୋଷ୍ଟ ଇମ୍ପୋର୍ଟାଣ୍ଟ କନସେପ୍ଟ, ପରସେଣ୍ଟେଜକେ ଷ୍ଟାର୍ଟ କରବା ଲାଗି ଯାଉଛୁ। ଆଉ ଯେତେ ବି ତମେ କ୍ୱାଣ୍ଟିଟେଟିଭ୍ ଏପ୍ଟିଟ୍ୟୁଡ୍ ପଢୁଛ, ସବୁବେଲେ ଜାନିଥ, ପରସେଣ୍ଟେଜ ଗୁଟେ ଏନ୍ତା ଟପିକ୍ ହେ, ଯେନ୍ଟା କି ଗୁଟେ ଆମେ କାଣା କହିପାରମା, ଗୁଟେ ବ୍ୟାକବୋନ୍ କହିପାରମା। ଓକେ, ତ ଦେଖ, ଇ ଯେନ୍ ଚାପ୍ଟର ଅଛି ପିଲେ, ଯେତେ ବି ଆମେ ନମ୍ବର ଫର୍ମାଟରେ କରୁଛୁ, ଯାହା ବି ଆମର କମ୍ପିଟେଟିଭରେ ଯାହା ବି ଏକ୍ଜାମ, ମାନେ କ୍ୱେଶ୍ଚିନ୍ ଆଉଛେ, ସେଥିରେ ପରସେଣ୍ଟେଜ ଗୁଟେ ମେଜର ରୋଲ ସବୁବେଲେ ପ୍ଲେ କରୁଛେ। ଯେନ୍ସି ବି ନମ୍ବରକେ ସଲଭ ଆଉଟ୍ କରବାର ଅଛେ, ଦେନ୍ ଆମେ ତାକେ ପରସେଣ୍ଟେଜ ମେଥଡ, ସବୁଥିରୁ ଇଜିଏଷ୍ଟ ମେଥଡ ଯେନ୍ଟା କହିପାରମା, ସେଥିରେ ତାକେ ଆମେ ସଲଭ ଆଉଟ୍ କରିପାରମା। ତ ଇ ଚାପ୍ଟର ବହୁତ ଇମ୍ପୋର୍ଟାଣ୍ଟ ହେ। ତ ଭିଡିଓ ଷ୍ଟାର୍ଟ କରବାର ଆଗରୁ ମୁଇଁ ତମକୁ ଗୁଟେ ଜିନିଷ ବତେଇଦେମି ପିଲେ, ଯାହା ବି କନସେପ୍ଟ ଆଜି ଫଣ୍ଡାମେଣ୍ଟାଲ୍ସ ଯାହା ବି ମୁଇଁ କ୍ଲିୟର କରାମି, ଯେତ୍କି ବି ପରସେଣ୍ଟେଜ ଫର୍ମାଟରେ ଯାହା ବି ଲେଖିମି, ତ ସମସ୍ତେ ନୋଟ୍ ଟିକେ କରିନେବ ଏଇଟା, ବିକଜ ଇଟାକେ ଦେଖିକିନା ଏକା, ଇ ରିଲେଟେଡ୍ କନସେପ୍ଟ ଏକା ଦେଖିକିନା ଆଗକେ ଆମେ ସେକେଣ୍ଡ ଭିଡିଓରୁ ଅପ୍ ଟୁ ଯାହା ବି ତାପରେ ଭିଡିଓ ମାନେ ଆମେ ରେକର୍ଡିଂ କର୍ମା, ସବୁ କାଣା ହବା, ନମ୍ବର ମାନେ ମୁଇଁ କରାମି, ଆଉ ସେଇ ନମ୍ବର ଏକା ପ୍ରାକ୍ଟିସ କର୍ମା। ଓକେ, ତ ଦେଖ, ପରସେଣ୍ଟେଜ, ଆକ୍ଚୁଆଲି ପରସେଣ୍ଟେଜ ବେଲେ ଆକ୍ଚୁଆଲି କାଣା ପିଲେ? 100। ଆମେ ତାକେ କେତେ ବୁଝସୁଁ? 100 ବୋଲି ବୁଝସୁଁ। କେନ୍ସି ବି ନମ୍ବର, ଆମେ ଯାହା ବି ନମ୍ବର ଲେଖୁଛୁ, ସେ ସବୁବେଲେ ତାର କେତେ ପରସେଣ୍ଟେଜରେ ଥିସି? 100% ବି ଥିସି। ବୁଝିପାରିଲ ମୁଇଁ କାଣା କହିଲି? ଟୋଟାଲ ପରସେଣ୍ଟେଜକେ ଆମେ ବୁଝବାର ଆଗରୁ ଆମେ ଗୁଟେ ଜିନିଷ ଜାନମା କି ଯେତେବେଲେ ଆମେ କେନ୍ସି ନମ୍ବରକେ ପରସେଣ୍ଟେଜରେ କନଭର୍ଟ କରୁଛୁ, ୟା ଫିର କିଛି ଫ୍ରେକ୍ସନକେ ପରସେଣ୍ଟେଜରେ କନଭର୍ଟ କରୁଛୁ, ୟା ଫିର କିଛି ପରସେଣ୍ଟେଜକେ ଫ୍ରେକ୍ସନରେ ଯଦି କନଭର୍ଟ କରୁଛୁ, ସେତ୍କି ବେଲେ ସୋର ରଖିଥ, 100କେ ଏକା ଆମେ କେନ୍ ଜାଗାରେ ମଲ୍ଟିପ୍ଲାଏ କରୁଛୁ, ଆଉ 100କେ ଏକା ଆମେ କେନ୍ ଜାଗାରେ ଡିଭିଜନ କରୁଛୁ। ଏତ୍କି ବୁଝିପାରିଲ? ତ ଏତ୍କି ଗୁଟେ ଜିନିଷ ଜାନ କି ଯେ ପରସେଣ୍ଟେଜ ଆମେ ଯେନ୍ କହୁଛୁ, ସବୁବେଲେ ସେଟା କେତେକେ ବୁଝାସି ପିଲେ? 100କେ ବୁଝାବା। କେନ୍ସି ବି ନମ୍ବରକେ ଯଦି ପରସେଣ୍ଟେଜରେ କନଭର୍ଟ କର୍ମା, କେନ୍ସି ବି ଫ୍ରେକ୍ସନକେ ପରସେଣ୍ଟେଜରେ କନଭର୍ଟ କରୁଛୁ, ୟା ଫିର କେନ୍ସି ବି ପରସେଣ୍ଟେଜକେ ଆମେ ନମ୍ବର ୟା କେନ୍ସି ପରସେଣ୍ଟେଜକେ ଆମେ ଫ୍ରେକ୍ସନ ଯଦି କନଭର୍ଟ କରୁଛୁ, ଦେନ୍ ସେହି 100କେ କେନ୍ ଜାଗାରେ ମଲ୍ଟିପ୍ଲାଏ କରବାର ଅଛେ ଆଉ କେନ୍ ଜାଗାରେ ଡିଭିଜନ କରବାର ଅଛେ, ଏବେ ଆମେ ତାକେ ଆସ ବୁଝମା। ବୁଝିପାରିଲ ଏତ୍କି? ଠିକ୍। ତ ପହଲା କନସେପ୍ଟ, ପରସେଣ୍ଟେଜକେ ଆମେ ଫ୍ରେକ୍ସନରେ କନଭର୍ଟ କରୁଛୁ। ଦେଖ, ତ ଯଦି ପରସେଣ୍ଟେଜ ଟୁ ଫ୍ରେକ୍ସନ, ଆମେ କିଛି ଜିନିଷ ବୁଝମା, ଯେନ୍ଟା କି ଗୁଟେ ପରସେଣ୍ଟେଜକେ ପରସେଣ୍ଟେଜ କନଭର୍ଟ ଇନଟୁ ଫ୍ରେକ୍ସନ ଫର୍ମାଟକେ କେନ୍ତା କରି କନଭର୍ଟ କରୁଛୁ। ଜଷ୍ଟ ଗୁଟେ ଏକ୍ସାମ୍ପଲ ଦେଖ ବୋଇଲେ, ମୁଇଁ ପରସେଣ୍ଟେଜ, ମୁଇଁ କିଛି ବି ପରସେଣ୍ଟ ନେଇ ପାରୁଛେ, ହେଲା, ଜଷ୍ଟ ଫର୍ମାଟ ମୁଇଁ ଏକ୍ସାମ୍ପଲ ଫର୍ମାଟ ନଉଛେ, ମନେ କର 20%। ତ ମୁଇଁ ତମକୁ ପଚରାମି, 20% ବୋଇଲେ କେତେ ହେ? କାହାର 20% ମୁଇଁ ସେଟା ନି କହବାର୍ ପିଲେ, ଜଷ୍ଟ ନର୍ମାଲ 20%। ଆମେ ତାକେ ଫ୍ରେକ୍ସନରେ ଆମେ ତାକେ କେନ୍ତା କରି ଲିଖି ପାରୁଛୁ। ତ ଦେଖ, 20%, ତ ସବୁବେଲେ ଜାନିଥ, ପରସେଣ୍ଟ ବେଲେ କେତେ? ମୁଇଁ ଏବେ ତମକୁ କହିଥିଲି କେତେ? 100। କେନ୍ସି ବି ଯଦି ଭ୍ୟାଲୁର ତାର ଯଦି ପରସେଣ୍ଟେଜ କାଢୁଛୁ, ଯେନ୍ତା କି 20% ବୋଲି କହିଲି, ତ ଆମେ କାଣା କର୍ମା? 20 ଇନଟୁ 1/100। କାଣା କର୍ମା, ବୁଝିପାରିଲ? ପରସେଣ୍ଟେଜ ଯଦି କିଛି ବି ଦେଇଥିବା, ଦେନ୍ ଆମେ କେତେ କରୁଛୁ? 1/100 କର୍ମା। 20 ଇନଟୁ 1/100। ଏବେ ସିମ୍ପ୍ଲିଫିକେସନ କରି ଜାନିଛ, କଟାକୁଟି ସମସ୍ତେ ଜାନିଛ। ତ ଦେଖ, ଆମେ କାଣା କଲା, 20କେ ଡାଇରେକ୍ଟଲି କାଟିଦେମା, 20 ଇନଟୁ 5 କେତେ ଆମେ ଜାନିଛୁ? 100। ବୁଝିପାରିଲ ପିଲେ ଏତ୍କେ? ତ ଯଦି 20% ବୋଲି ପଚରାଲା, 20% ବେଲେ ଆମେ ଡାଇରେକ୍ଟଲି କେତେ ଜାନମା? 1.5। ଏଟା ହେଲା ତାର ଫ୍ରେକ୍ସନ ଭ୍ୟାଲୁ। ନେକ୍ସଟ, ଅଲଗା କିଛି ଯଦି କରି ଦେଖମା, ଦେଖ, 10%। ମନେ କର ଯଦି 10% ବାହାର କରୁଛୁ, ତ କାହାର 10% ଆମକୁ ନି କହବାର୍, ସେ ଖାଲି କହିଛେ 10%କେ କନଭର୍ଟ କର କେତେରେ? ଫ୍ରେକ୍ସନ ଫର୍ମାଟରେ। ତ 10% ବେଲେ ଆମେ ଏବେ ଜାନଲା କି ଯେ କାଣା କର୍ମା? 10 ଇନଟୁ ପରସେଣ୍ଟେଜ ବେଲେ କେତେ? 1/100। ବୁଝିପାରିଲ? ତ ଡାଇରେକ୍ଟଲି ଆମେ କେତେ? 10କେ 100 ସାଙ୍ଗେ ଡିଭାଇଡ କରିଦେମା, କେତେ ବାହାରବା? 10। ତ ଆମର ଆନ୍ସର ହେଲା କେତେ? 1/10। ଯଦି ଆମେ 10% କରୁଛୁ, ତ 10%ର ଫ୍ରେକ୍ସନ ଭ୍ୟାଲୁ ହେଲା କେତେ? 1/10। ବୁଝିପାରିଲ? ଏବେ ମନେ କର, ଏବେ ଜଷ୍ଟ ସିମ୍ପଲ ଫର୍ମାଟ ଆଉ ଗୁଟେ ନମ୍ବର ଦଉଛେ, 50%। 50%କେ ଆମେ କେନ୍ତା କରି ବାହାର କର୍ମା ପିଲେ? ଏବେ ବି ଜାନଲା, 50 ଇନଟୁ ପରସେଣ୍ଟେଜ ଅଛେ, ପରସେଣ୍ଟେଜ ସିଆଡ଼େ କେନ୍ତା ହେବା? 1/100। ତ 50 କଟିଗଲା, 2, 1/2। ବୁଝିପାରିଲ? ଇଟା କେନ୍ତା କିନା କାଟୁଛୁ, କାଣା କାଟୁଛୁ, ଅଲରେଡି ସମସ୍ତେ ଜାନିଛ ପିଲେ। ଏତ୍କି ଡେସ୍କ୍ରିପସନ ଆଉ ଦରକାର ବି ନେଇ ପଡ଼େନ। ମୁଇଁ ଯେତେ ବି ନମ୍ବର କରୁଛେଁ, କେନ୍ କନସେପ୍ଟରେ କରାହଉଛେ, କନସେପ୍ଟକେ କ୍ଲିୟର ହୁଅ। କନସେପ୍ଟ ଯେତେବେଲେ ତକ୍ କ୍ଲିୟର ନାଇଁ ହେବ, ସେତ୍କି ବେଲେ ତକ୍ କେବେ ବି ଆମେ ନମ୍ବରକେ ଟଚ୍ ବି କରି ନାଇଁ ପାରୁ। ବୁଝିପାରଲ? ତ ଏବେ ମୁଇଁ ତିନିଟା ନମ୍ବର କଲି, 20%, 10% ଆଉ ଗୁଟେ ହେଲା କେତେ? 50%। ଜଷ୍ଟ ଏବେ ଦେଖ, ଆମେ ଆଉ ଗୁଟେ ନମ୍ବର କର୍ମା, 30%। କାଣା କହିଲି ମୁଇଁ? 30%। ତ 30% କେନ୍ତା କରି ବାହାର କର୍ମା ପିଲେ? 30 into 1 by 100, 30 into 1 by 100। ତ 30 into 1 by 100 କଲେ ଇଟା କଟି ପାରବା କେ? ନାଇଁ କଟି ପାରେ। ତ ସିମ୍ପଲ ଫର୍ମାଟ, ସବୁବେଲେ କାହାକେ କାଟବ? 0, 0 ଏଣ୍ଡ 0 ଗୁଟେ କଟିଗଲା। ଏବେ ଆମର ଆନ୍ସର କେତେ ହେଲା? 3 ବାଇ 10। ବୁଝି ହେଲା? 3ଟା ଇନ ଗୁଣନ ହବା, 3 ହେବା, ଆଉ ତଲେ 10 ଅଛେ, ଭ୍ୟାଲୁଟା ଲେଖିଦେଲା କେତେ? 10, 3 ବାଇ 10। ଆଉ ଗୁଟେ ଜିନିଷ ଦେଖ, ଏବେ ବାହାର କଲା ମନେକର 70%। ଇଟାକେ ଆଉ ଟିକେ ସିମ୍ପ୍ଲିଫିକେସନ କରବାର ବି ଆମକୁ ଦରକାର ପଡ଼ବା ବିଲେ, ବଟ୍ ଏବେ ଆମେ ନାଇଁ କରୁ ସେଟାକେ। ଆଗକେ ଯେତେବେଲେ ଆମେ ନମ୍ବର କରତେ ଯିମା, ସେତେବେଲେ ତାକେ ସିମ୍ପ୍ଲିଫିକେସନ କରତେ ଯିମା। ବୁଝିପାରଲ? ଦେଖ, ଏବେ 70% ଆମେ ଦେଇଛୁ। 70% ବୋଇଲେ କେତେ ହେବା? 70 into 1 by 100। ବୁଝିପାରଲ? ଆମେ ପରସେଣ୍ଟେଜରୁ କନଭର୍ଟ କରୁଛୁ ଫ୍ରାକ୍ସନକେ। ତ କାଣା କଲା? 0 0 କାଟିଦେଲା, ଆମର ଭ୍ୟାଲୁ କେତେ ବାହାରଲା? 7 ବାଇ 10। ତ 70% ବୋଇଲେ କେତେ ହେଲା? 7 ବାଇ 10। ଦେଖ, ଏତ୍କି ଦୂର ତକ୍ ତ ଆମେ ଜାନି ପାରଲା। ଏବେ ଆଉ ଟିକେ ଆଡଭାନ୍ସ ଗୁଟେ ନମ୍ବରଟେ କର୍ମା, କିଛି ଗୁଟେ ଡିଫରେଣ୍ଟ ଟାଇପ୍ସର ନମ୍ବର। ଦେଖ, ତ ମୁଇଁ ଏବେ ଗୁଟେ କ୍ୱେଶ୍ଚନଟେ ଦେଇଛେ ପିଲେ ତମକୁ, କିଛି ବସ୍ତା, କିଛି ନାଇଁ, ବସ୍ତା ରେ, ବସ୍ତା। ହେଲା, ଯେତେବେଲେ କର୍ମି, ସେତେବେଲେ ବନ୍ଦ କରିଦେବ। ଓକେ, ତ ଦେଖ, ଏବେ ଆମେ ଆଉ ଗୁଟେ ନମ୍ବରଟେ ନେମା। ପରସେଣ୍ଟେଜ ଡାଇରେକ୍ଟ ଆମେ କନଭର୍ଟ କରିଦେଇ ପାରୁଥିନା, ବଟ୍ ଏବେ ମୁଇଁ ଗୁଟେ ନମ୍ବର ଭ୍ୟାଲୁଟେ ଦଉଛେ। ଦେଖ, 16 ହୋଲ୍ 2 ବାଇ 3%। ଏବେ ଇଟାକେ ମତେ ଫ୍ରାକ୍ସନରେ କନଭର୍ଟ କରବାର ଅଛେ। କେତେ ଦେଲି? 16 ହୋଲ୍ 2 ବାଇ 3%। ହେଲା? 16 ହୋଲ୍ 2 ବାଇ 3% କେନ୍ତା କରି କର୍ମା ପିଲେ? ପହଲା ଇମାନଙ୍କର ପରସେଣ୍ଟେଜ ଯେତେବେଲେ ବି ବାହାର କରାବାର ଅଛେ, ତ ଇଟାକେ ସିମ୍ପ୍ଲିଫିକେସନ କରିକିନା ଆଉ ଟିକେ ସିମ୍ପଲେଷ୍ଟ ଫର୍ମାଟ, ତାର ଭ୍ୟାଲୁ ଫର୍ମାଟକେ ଆନମା, ତାପରେ ତାକେ ପରସେଣ୍ଟେଜରେ କନଭର୍ଟ କର୍ମା। ଓକେ, ତ ଦେଖ, ଯେତେବେଲେ ଇ ଫର୍ମାଟ ଥିସି, ଆମେ କାଣା କରସୁଁ ପିଲେ? ଯାହା ବି ତଲେ ଅଛେ, ତାର ସାଙ୍ଗେ ଇଟାକେ ଗୁଣନ କରସୁଁ କି ନି? 3 ଇଣ୍ଟୁ 16 କେତେ ହେବା? 16 ଇଣ୍ଟୁ 3, 48। ଆଉ ଉପରେ ଯାହା ନମ୍ବର ଅଛେ, ତାର ସାଙ୍ଗେ କେତେ କର୍ମା? ପ୍ଲସ୍ କର୍ମା। ତ ଆମର ଭ୍ୟାଲୁ ଇନ କେତେ ବାହାରଲା? 50 ବାଇ 3। ଏତ୍କି ଭ୍ୟାଲୁ ପାଇଲା। ପରସେଣ୍ଟେଜ କହିଛେ, ତ ତା ମାନେ କାଣା? ଗୁଣନ 1 ବାଇ କେତେ? 100। କାଣା କହିଲି, ବୁଝି ପାରଲ? 16 ହୋଲ୍ 2 ବାଇ 3 ଯଦି ଅଛେ, ତାକେ ଆଉ ଟିକେ ସିମ୍ପ୍ଲିଫିକେସନ କଲା, ଆଉ ଆମେ ଭ୍ୟାଲୁ ବାହାର କରାଲା କେତେ? 5 ବାଇ, ସରି, 50 ବାଇ 3। ବୁଝି ପାରଲ? ଏଟା କେନ୍ତା କରି ହେସି? 3 ଇଣ୍ଟୁ 16, 48 ହେଲା, ପ୍ଲସ୍ 2 କେତେ ହେଲା? 50 ବାଇ 3। ତ 50 ବାଇ 3 ପରସେଣ୍ଟେଜ ଦେଇଛେ ବେଲେ ଆମେ କାଣା କର୍ମା? 1 ବାଇ 100ଟା କନଭର୍ଟ କର୍ମା। ଓକେ, ତ 1 ବାଇ 100 ଗୁଣନ କଲା। ଏବେ ଆମର ଭ୍ୟାଲୁ ଦେଖ, 50 ଇଣ୍ଟୁ 2 କଲେ କେତେ ହେବା? 100, 2ରେ କଟଲା। ଆଉ ଯିବା କେ ପିଲେ? ଆଉ ତ କିଛି ନାଇଁ ଜାନା। ତ ଇତାର ଫର୍ମାଟ କାଣା ହେଇଯିବା? ଡାଇରେକ୍ଟ 1 ବାଇ କେତେ ଲେଖି ପାରମା? 6। ତ ଏଟା ଜାନିଥ, 50 ବାଇ 3% ଯଦି ଦେଇଛେ ୟା ଫିର 16 ହୋଲ୍ 2 ବାଇ 3% ଯଦି ଦେଇଛେ, ଦେନ୍ ତାର ଆନ୍ସର କେତେ ବାହାରବା? 1 ବାଇ 6 ବାହାରବା। ବୁଝି ପାରଲ ପିଲେ ଏତ୍କି? ଟୋଟାଲ ମୁଇଁ ଛଅଟା ନମ୍ବର ସମଥିଙ୍ଗ କେତେଟା ନମ୍ବର କରିଛେଁ, ପରସେଣ୍ଟେଜ ଟୁ ଫ୍ରାକ୍ସନ କନଭର୍ଟ କରବାରଟା। ତ ଏତ୍କି ବୁଝି ପାରଲ। ଏବେ ମୁଇଁ ତମକୁ ଗୁଟେ କ୍ୱେଶ୍ଚନଟେ ଦଉଛେଁ, ମତେ କମେଣ୍ଟ ସେକ୍ସନରେ ଲେଖିକିନା ବତାବ। ଓକେ, କ୍ୱେଶ୍ଚନ ହେଲା 33 whole 1 by 3% convert into fraction value। କେତେ ଦେଲି? 33 ହୋଲ୍ 1 ବାଇ 3%। ଏଟାକେ ଏବେ କନଭର୍ଟ କରବ କେନ୍ଥିରେ ପିଲେ? ପରସେଣ୍ଟେଜରେ, ସରି, ଫ୍ରାକ୍ସନରେ କନଭର୍ଟ କରବ। ପରସେଣ୍ଟେଜରେ ଦିଆ ହେଇଛେ, ତାକେ ଫ୍ରାକ୍ସନରେ କନଭର୍ଟ କରବ। ବୁଝି ପାରଲ? ଇ କ୍ୱେଶ୍ଚନ ଆନ୍ସର ମତେ କମେଣ୍ଟ ସେକ୍ସନରେ ଲେଖିକିନା ବତାବ। ତ ଏତ୍କି ଆମେ ଜାନଲା ଏବେ ପରସେଣ୍ଟେଜ ଟୁ ଫ୍ରାକ୍ସନ। ଏବେ ଆଉ ଗୁଟେ କନଭର୍ଜନ ଆମେ ଦେଖମା, ଫ୍ରାକ୍ସନ ଟୁ ପରସେଣ୍ଟେଜ। ଉଲ୍ଟା ନମ୍ବର, 1 ବାଇ 6 ଯଦି ଥିବା, ତାକେ କେତେ ପରସେଣ୍ଟ ହେବା? 1 ବାଇ 2 ଯଦି ଥିବା, ତାକେ କେତେ ପରସେଣ୍ଟ କରି ପାରମା? ବୁଝି ପାରଲ? ଯେତେବେଲେ ଆମେ ପରସେଣ୍ଟେଜ ଟୁ ଫ୍ରାକ୍ସନକେ କରୁଥିଲା, ସବୁବେଲେ କାହାର ସାଙ୍ଗେ ତାକେ ଡିଭାଇଡ କଲା? 1 ବାଇ 100କେ ଗୁଣନ କରୁଥିଲା। ଯେତେବେଲେ ଏବେ ଦେଖ ଫ୍ରାକ୍ସନ ଟୁ ପରସେଣ୍ଟେଜ ଯିମା, ସେତେବେଲେ କେନ୍ ଫର୍ମାଟଟା ବାହାର କରମା ଯେ ଏବେ ଦେଖମା। ଦେଖ, fraction to percentage। ସେ ସମାନ ଜିନିଷ ମୁଇଁ ଏକ୍ସାମ୍ପଲ ନଉଛେ ପିଲେ। ଫାର୍ଷ୍ଟ ହେଲା 1/2। ଦେଖ, 1/2। ଆଚ୍ଛା, ଇଟା ଫ୍ରାକ୍ସନ ଭ୍ୟାଲୁ ଅଛେ କି ନାଇଁ ନ? ଫ୍ରାକ୍ସନ ଫର୍ମାଟରେ ଅଛେ। ଦେନ୍ ଇଟାକେ ଆମେ କନଭର୍ଟ କରମା କେନ୍‌କେ? ପରସେଣ୍ଟେଜକେ। ଦେଖ, ଯେତେବେଲେ ଆମେ ସେ ଇଟାର ଆଗରୁ କାଣା କରୁଥିଲା? 1/100ର ସାଙ୍ଗେ ତାକେ କରୁଥିଲା। ବଟ୍ ଯେତେବେଲେ ଅଲରେଡି ଫ୍ରାକ୍ସନ ଭ୍ୟାଲୁ ଅଛେ, ଦେନ୍ କନଭର୍ଟ ଇନଟୁ ପରସେଣ୍ଟେଜକେ କହିଛେ, ଦେନ୍ ଆମେ ତାକେ କାଣା ଗୁଣନ କରମା ବେଲେ? 100ର ସାଙ୍ଗେ ଗୁଣନ କରମା। ତ ମତେ ଯଦି ପଚରାଲା 1/2କେ କେତେ ପରସେଣ୍ଟ ଯଦି ପଚରାଲା, ଦେନ୍ ଆମେ କେନ୍ତା ଫର୍ମାଟରେ ବାହାର କରାମା? 1/2 ଇନଟୁ କେତେ? 100। ତ କେତେ ହେବା ପିଲେ? 2କେ କାଟିଦେମା, କେତେ? 100। କେତେ ହେଇଯିବା? 50। ଦେନ୍ ଆମର ଆନ୍ସର ହେଲା କେତେ? 50%। ବୁଝିପାରଲ ମୁଇଁ କାଣା କହିଲି? ବିକଜ ଆମେ ଫ୍ରାକ୍ସନ ଭ୍ୟାଲୁରୁ ପରସେଣ୍ଟେଜ ଭ୍ୟାଲୁକେ ଯଦି ଯାଉଛୁଁ, ଦେନ୍ କାହାର ସାଙ୍ଗେ ଗୁଣନ କରୁଛୁଁ? 100 ସାଙ୍ଗେ ଗୁଣନ କରୁଛୁଁ। ଯେତେବେଲେ ଆମେ ପରସେଣ୍ଟେଜରୁ ଫ୍ରାକ୍ସନ ନିକେ ଆସୁଥିଲା, ସେତେବେଲେ କାହାର ସାଙ୍ଗେ ଗୁଣନ କରୁଥିଲା? 1/100ର ସାଙ୍ଗେ ଗୁଣନ କରୁଥିଲା। ଏଟା ବୁଝ ଟିକେ ଭଲସେ ପିଲେ, ଓକେ? ତ ଦେଖ, ତାପରେ 1/4। ଯଦି 1/4କେ ବାହାର କରାମା, କେନ୍ତା ହେବା? 1/4 ଇନଟୁ 100%। ତ ଡାଇରେକ୍ଟଲି ଆମେ କେତେ ଲେଖମା ପିଲେ? 25%। ବୁଝିପାରଲ? 4କେ କାଟିଦେବ 100 ସାଙ୍ଗେ, କେତେ? 25 ହେବା। ତ ଆନ୍ସର କେତେ? 25% ବାହାରଲା। ବୁଝିପାରଲ? ଯଦି ମନେ କର ଏବେ ମୁଇଁ ଆଉ ଗୁଟେ ପ୍ୟାଟର୍ନ କରୁଛେ, 1/5। 1/5 କେତେ ହେବା ପିଲେ? 1/5 ଇନଟୁ 100%। ତ କେତେ ବାହାରମା? 1/5 ଇନଟୁ 100%। ତ ଆମର ଆନ୍ସର କେତେ? 20% ବାହାରମା। ବୁଝିପାରଲ? ଯଦି ଫ୍ରାକ୍ସନରୁ ପରସେଣ୍ଟେଜକେ ଯଦି ଯାଉଛୁ, ତ ସେ ଫ୍ରାକ୍ସନ ନମ୍ବର ସାଙ୍ଗେ 100କେ ମଲ୍ଟିପ୍ଲାଏ କରମା, ତ ଆମର ଟୋଟାଲ ପରସେଣ୍ଟେଜଟା ବାହାରି ଯିବା। ବୁଝିହେଲା? ଏବେ ମୁଇଁ ଜଷ୍ଟ ଫ୍ରାକ୍ସନ ନାଇଁ, ମୁଇଁ ସିମ୍ପଲ ନମ୍ବରଟେ ଦଉଛେ ତମକୁ। ମୁଇଁ ପଚରାମି ପିଲେ, 5 ପରସେଣ୍ଟେଜ କେତେ ହେବା? କେତେ ହେବା କହ? ଏବେ ମୁଇଁ କାଣା କଲି ତମକୁ, ଫ୍ରାକ୍ସନରୁ ପରସେଣ୍ଟେଜକେ କନଭର୍ଟ କରୁଥିଲା। ଫ୍ରାକ୍ସନ ଭ୍ୟାଲୁ ଥିଲା ବୋଲିକିନା ସିନ କାଣା କରୁଥିଲ? 100 ସାଙ୍ଗେ ଗୁଣନ କରିଦଉଥିଲ, କଟି ଯାଉଥିଲା। ବଟ୍ ଯଦି ଡାଇରେକ୍ଟ ମୁଇଁ ଭ୍ୟାଲୁ ଦେମି 5, କେତେ ପରସେଣ୍ଟ ବୋଲି ପଚରାମି, ସିମ୍ପଲ ଜିନିଷ ହେ, 5 ଇନଟୁ ସେଇ 100 ସାଙ୍ଗେ ମଲ୍ଟିପ୍ଲାଏ କରମା, ତ ସେ ନମ୍ବର କେତେ ହେବା? 500% ହେବା। ଦେଖ, 5 ଇନଟୁ 100 is equal to କେତେ? 500%। ଫ୍ରାକ୍ସନ ଦଉଥିଲା ବୋଲିକିନା ସେନ କାଟିକିନା ଆମେ ଆନ୍ସର ବାହାର କରୁଥିଲା। ଡାଇରେକ୍ଟ ଯଦି ଆମକୁ ନମ୍ବର ଦେଲା, ଦେନ୍ ଆମେ କେତେ ବାହାର କରି ପାରମା? 500% ବାହାରମା। ବୁଝିପାରଲ କି? ଆଉ ଦୁଇଟା ନମ୍ବର ମୁଇଁ ଦଉଛେ ପିଲେ, ମତେ କମେଣ୍ଟ ସେକ୍ସନରେ ତାର ଆନ୍ସର ଲେଖିକିନା ବତାବ, ଓକେ? ଦେଖ, କ୍ୱେଶ୍ଚନ ହେଲା 1/7କେ କନଭର୍ଟ କରବ କେନ? ପରସେଣ୍ଟେଜରେ। ଏଟା ହେଲା ମୋର ଫାର୍ଷ୍ଟ କ୍ୱେଶ୍ଚନ। ଆଉ ସେକେଣ୍ଡ କ୍ୱେଶ୍ଚନ ହେଲା 1/11 ନାଇଁ, ମୁଇଁ ଏବେ ଦେଇ ଦଉଛେ 2/11 କରି ଦଉଛେ, ଓକେ? 2/11। ଇଟାକେ କନଭର୍ଟ କରବ ଏବେ କେନ୍ଥିରେ? ପରସେଣ୍ଟେଜରେ। ଆଉ ଇଟାକେ ବି କନଭର୍ଟ କରବ ପରସେଣ୍ଟେଜରେ। ଇ ଦୁଇଟା ନମ୍ବର ମତେ କନଭର୍ଟ କରିକିନା, ଫ୍ରାକ୍ସନ ଫର୍ମାଟ ଦିଆ ହେଇଛେ, ଇଟାକେ ପରସେଣ୍ଟେଜରେ କନଭର୍ଟ କରିକିନା ମତେ ଆନ୍ସର ବତାବ। ଓକେ ପିଲେ, ତ ଇଟା ଜଷ୍ଟ ଖାଲି ଥିଲା କାଣା? କନଭର୍ଜନ। ଆମେ ଗୁଟେ ନମ୍ବରରେ କେନ୍ତା କରି ଫ୍ରାକ୍ସନରୁ ପରସେଣ୍ଟେଜକେ କନଭର୍ଟ କରମା, ଆଉ ପରସେଣ୍ଟେଜରୁ କେନ୍ତା କରି ଫ୍ରାକ୍ସନକେ କନଭର୍ଟ କରମା। ଆଜି ଫାର୍ଷ୍ଟ ଗୁଟେ ଇଣ୍ଟ୍ରୋଡକ୍ସନ କ୍ଲାସରେ ବସ୍ ଏତ୍କି ଇଣ୍ଟ୍ରୋଡକ୍ସନ ଥିଲା। ବୁଝିପାରଲ? ନେକ୍ସଟ କାଲି ଯେତେବେଲେ ନୂଆ କ୍ଲାସ ଆମେ କରମା, କ୍ୱେଶ୍ଚନ ବେସ୍ଡ ଓରିଏଣ୍ଟେଡ କ୍ୱେଶ୍ଚନ ମାନେ ଆମେ କରମା ପିଲେ, କନସେପ୍ଟ ବେସ୍ଡ କ୍ୱେଶ୍ଚନ, ଯେନ୍ଟା ଗୁଟେ ନମ୍ବରରେ ପରସେଣ୍ଟେଜ କାଲକୁଲେସନ କରବାର ଅଛି, ହେଲା, ସେଟା କେନ୍ ୱେରେ କରମା, ତାପରେ ଆମେ ନ୍ୟୁମେରିକାଲ ଫର୍ମାଟକେ ଡାଇରେକ୍ଟଲି ନମ୍ବରକେ ଯିମା। ବୁଝିପାରଲ ଏତ୍କି? ବସ୍ ଆଜିର କନସେପ୍ଟ ଏତ୍କି ଥିଲା। ଏଇ କନସେପ୍ଟକେ କ୍ଲିୟର ହେଇ ସାରଲେ, କିଛି ଯଦି କାହାର ବି ଡାଉଟ ଅଛେ, ଦେନ୍ ମତେ କମେଣ୍ଟ ସେକ୍ସନରେ ଲେଖିକିନା ବତାବ। କନସେପ୍ଟ ମୁଇଁ ଯାହା ବି କ୍ୱେଶ୍ଚନ, ତିନଟା କ୍ୱେଶ୍ଚନ ଟୋଟାଲ ଦେଇଛେ ପିଲେ, ଇଥିରେ ଫ୍ରାକ୍ସନରୁ ପରସେଣ୍ଟେଜରେ ଦୁଇଟା, ସେଥିରେ ଗୁଟେ। ଏଇ କନସେପ୍ଟ ମତେ କମେଣ୍ଟ ସେକ୍ସନରେ ତାର ଆନ୍ସର ଲେଖିକିନା ବତାବ। Okay, thank you.